ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଇହାଦେ ଦେଖୁନ୍, ବହୁତ ଦିନ ହେଲାନ ଭିଡିଓ ନି ଦେଇ, ଦେବି ଦେବି କହେସିଁ, ଦେଇ ନି ପାରସି। ନନୀର ତବିୟତ୍ ବି ଭଲ୍ ନି ଥାଇ ତ, ତାର୍ ଲାଗି। ଦେଖୁନ୍, ମୁଇଁ କେତେ ହାଡି ହେଇଯାଇଛେଁ ନା, ଆଉ ମୋର୍ ଚେହେରାନେ ନା ବହୁତ ବ୍ରଣ ଗିରା ବାହାରି ଯାଇଛେ। କେନ୍ତା ଟାଇମ୍ ଥି ବାହାରସି ନା। ତାପରେ ଏକା ଗାଧି ବୁଡ଼ିକିରି ରେଡି ହେଇକିରି ଆମେ ପହଞ୍ଚି ଗଲୁଁ। ଦେଖୁନ୍, କେନେ, ରାଉରକେଲାର ହନୁମାନ ବଟିକା। ଆପଣମାନେ କିଏ କିଏ ଦେଖିଛନ୍, ଆପଣମାନେ କମେଣ୍ଟ କରିକିରି ଜଣାବେ। ଏଟା ଦେଖୁନ୍ ହନୁମାନ ବଟିକା। ମୁଇଁ ତାର୍ ସାଙ୍ଗେ ଲାଇଫ୍ ଥି ଦୁଇ ଥର ଯାଇଛେଁ, ହେଲା, ଦୁଇ ନମ୍ବର ଦିନ ହେ। ଏଟା ଦେଖୁନ୍, ସବୁ ଏନେ ଦେବ ଦେବତାଙ୍କର ସବକର୍ ମନ୍ଦିର୍ ଅଛେ, ଆଉ କେତେ ସୁନ୍ଦର ଲାଗ୍ସି ଏନେ ବୁଲି ଗଜେ। ଆଉ ଆପଣମାନେ ଯଦି କିଏ ନି ଦେଖିଛନ୍ ବେଲେ ଆଇବେ, ଆଉ ଏନେ ବୁଲିକିରି ଯିବେ। ଦେଖୁନ୍, ଏନେ କୀର୍ତ୍ତନ ଗିରା ହେସି, ସବୁ ଦେବାଦେବୀଙ୍କର ସେ, କାଁ କହେବି, ମନ୍ଦିର୍ ଗିରା ଅଛେ। ଆମେ ସବୁଥି ବୁଲନୁ। ଆଉ ଏନ୍ତା ବାଲା ଗାଡ଼ି ବି ଏଥର କରିଛନ୍। ଏଣ୍ଟ୍ରି ନେସନ୍ 50 ଟଙ୍କା। ତ ମୁଇଁ ଭାବୁଛେଁ ନନୀର ଏଖେନ୍ ବାର୍ଥଡେ ପହଞ୍ଚୁଛେ, ନନୀକେ ବି ଏନେ ଆନବି। ଦେଖୁନ୍ ଭିଡିଓ। ତାପରେ ହନୁମାନ ବାଟିକା, ଫିର୍ ତ୍ରିଶକ୍ତି ଧାମକେ ଆମେ ଗଲୁ ବୁଲି। ଟାଇମ୍ ଥିଲା ତ ଛୋଟ ଛୋଟ କ୍ଲିପ୍ ଆପଣମାନକେ ଦେଖାବି, ଏନ୍ଜୟ କରୁନ୍। ଟାଇମ୍ ମିଲି ଗଲା ବେଲେ ଆମେ କାଁ କର୍ମୁ ବେଲେ ଚାଲ ବୁଲସୁଁ କହେଲୁଁ, ବାକି ମନ୍ଦିରଟା ଖୁଲା ନି ହେଇଥାଇ। ଠିକ୍ 4 ବଜକେ ଆପଣମାନେ ପହଞ୍ଚବେ ହେଲେ ଖୁଲା ହେଇବା। ମନ୍ଦିରଟା 3 ବଜକେ ଖୁଲା ହେଇସି। ପ୍ରାୟ 4 ବଜେନ ଟିକେ ଭିଡ଼୍ ହେସନ୍, ଭଲ୍ ଲାଗ୍ସି। ଆଉ ଏନେ ତ୍ରିଶକ୍ତି ଧାମର ଦେଖୁନ୍, ଏନେ ଦୁକାନ୍ ଥି ଏ ସାମାନ ଗିରା ଖାଲି ଅଛେ। ଯେନ୍ତା ହନୁମାନ ବଟିକାରେ ସବୁ ସାମାନ ମିଲସି, ହେନ୍ତା ଇନେ ନି ମିଲେ, ଖାଲି ପୂଜା ସାମାନ। ଦେଖୁନ୍, ସେ ତ୍ରିଶକ୍ତି ଧାମ, ସେ ଶିବ ଭବାନୀ ନା କି ହେନେ ନା କଇଁଛ ଗୁଟେ ବି ଛାଡ଼ିଛନ୍। ଇନେ ଦେଖି ପାରୁଥିବେ, ଆଦେ ଦେଖୁନ୍ କଇଁଛ, ମୁଇଁ ଫଟୋଟା ବି ଆପଣମାନକେ ଦେଇ ଦେଇଛେଁ। ଦେଖୁନ୍, ଆଦେ ବଡ଼େଟା। ମୁଇଁ ତ ତାର୍ ସାଙ୍ଗେ ସେକେଣ୍ଡ ଟାଇମ୍ ଆସ୍ବି ହେଲା, ଗଲା ବର୍ଷ ଦଶହରାରେ ଫେର୍ ଯାଇଥିଲି। କୁଦାକୁଦି ବୁଲ୍ନୁ ଆଉ ଭାଗ୍ନୁ। ଇନେ କିନି ପାଏନ୍ ବି ପଡ଼୍ସି ଆଉ ଲାଇଟ୍ ଜଲ୍ସି। ସନ୍ଧ୍ୟା ଟାଇମ୍ରେ ମସ୍ତ ଦେଖାଯାଏସି। ଏଖେନ୍ ଏତ୍କି ଖାସ୍ ଦେଖା ନି ଯାଉଛେ। ହେଲେ ବି କହେନୁ ଚଲୋ ଗା ବୁଲିକିରି ଆଇମୁ। ଆଉ କେତେ ସୁନ୍ଦର୍ ଲାଗ୍ସି। ଏନେ କିନି ବହୁତ ଶାନ୍ତି ପୁରା ଲାଗ୍ସି ଏନେ ଆଇବ ବେଲେ। ତ ଏତ୍କି ନ ଭିଡିଓ ଆଜିର। ଭଲ୍ ଲାଗଲେ ଲାଇକ୍, କମେଣ୍ଟ।